Welcome to my YouTube channel. ମୋର୍ ନୂଆ ଭ୍ଲଗ୍‌କେ ସ୍ୱାଗତ କରୁଛେଁ। ଏଟା ହଉଛେ ଦେଖ ଆମର୍ ଖେତ୍, ଆମେ ଆମ୍ ଗଛ୍ ଜଗେଇଛୁଁ। ଏଟା ପୁରା ଡଙ୍ଗର୍ ଗୁଟେ ଅଛେ, ଛୋଟା ଡୁଙ୍ଗରି ଟାଇପ୍ ଜଙ୍ଗଲ ଡଙ୍ଗର୍। ଏଟା ମୁଇଁ ଯାଉଛେଁ, ଆମେ ଆମ୍ ଗଛ୍ ଜଗେଇଛୁଁ, ଦେଖାମୁ କେନ୍ତା ହେଇଛେ ଆମର୍ ଆମ୍ ଗଛ୍। ଏଟା ହଉଛେ ବିଲେଟ୍, ଯେନ୍ ଜରି ମାନେ ଜଏଣ୍ଟ କରାହେଇଥିସି, କଲମି କରାହେଇଥିସି, ସେ ଗଛ୍ ଲଟା ମାନକେ ଖୁଲବି ଏବେ। ଭାବଲି ଆପଣମାନକେ ସେୟାର କରସିଁ। ଦେଖୁଛନ୍, ଟିକେ ଟିକେ ବର୍ଷା ହେଇଛେ, ମାହୋଲ ଏନ୍ତା ଅଛେ। ଦେଖୁନ୍, ଏଟା ରୋଡ ରାସ୍ତା, ସେ ଏଟା ମୋର୍ ବାଇକ୍ ରଖିଦିଛେଁ। ଏଟା ଆସିଗନି, ଏଟା ହଉଛେ ଆମର୍ ଗେଟ୍, ପୁରା ଗଛରେ ତିଆରି ହେଇଛେ। ଓପନ୍। ତ ଦେଖିପାରୁଛ, ଫାଇନାଲି ମୁଇଁ ପହଞ୍ଚି ଯାଇଛେଁ ଆମର୍ ଆମ୍ ଗଛ୍ ମାନକେ ଜଗାଲା ପାଖକେ। ଦେଖୁଛନ୍ କେନ୍ତା ହେଇଛେ ଆମ୍ ଗଛ୍, ଭଲ୍ ହେଇଛେ। ଆଉ ଏଇଟା ଗୋଟେ କାଡ଼ି ମଡ଼ା ଗଛ୍ ଗୋଟେ ରୋପିଥିନୁ, ଭଲ୍ ହେଇଛେ। ଏଇଟା ଗୋଟେ ଆମ୍ ଗଛ୍, ଏଇଟା ହଉଛି ଗୋଟେ ଡାଲିମ୍ ଗଛ୍। ଦେଖ, ଟ୍ରାଏଲ୍ ଲାଗି ମୁଇଁ ଜଗେଇଛେଁ। ଏଇଟା ହଉଛି ଡାଲିମ୍ ଗଛ୍, ଭଲ୍ ହେଇଛେ। ଆର୍ ଏଇଟା ଏନ୍ତା ଅଛେ। ଦେଖୁଛନ୍, 40ଟା ଗଛ୍ ଜଗେଇଛେଁ। ଆଉ ଏଇ ବ୍ଲେଡ୍‌ର କାମ୍ ହେଲା, ଯେନ୍ ଇ ଜଏଣ୍ଟ ହେଇଛେ ଗଛ୍, ଦେଖିପାରୁଛନ୍, ଇ ଜରି, ଏଇଟା ମୁଇଁ କାଟବା ଲାଗି ଆନିଛେଁ। ଜରି ରହିଗଲେ କାଣା ହେସି କି ଗଛ୍ ଟିକେ ଛୋଟ୍ ହେଇଯାଏସି, ଅସୁବିଧା ହେଇଯାଏସି ଗଛ୍‌କେ। ସୋ ଫ୍ରେଣ୍ଡସ୍, ଆଜିର୍ ଲାଗି ଏତ୍କି। ଏଇଟା ମୋର୍ ହଉଛେ ସମ୍ବଲପୁରୀ ଭ୍ଲଗ୍ ଚ୍ୟାନେଲ୍, BM ବାବୁ 21 ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍ ନୂଆ ଆସିଥିଲେ। Thank you for watching.